ସ୍ୱାଗତ କରୁଛେଁ ଆମର ଚ୍ୟାନେଲ we are ସମ୍ବଲପୁରିଆନକେ। ମୁଇଁ ମୋନାଲିସା ଆଜି ଆପଣମାନଙ୍କର ଲାଗି ନେଇକିନା ଆସିଛେ ସୁଜିର ଗୋଟେ ହାଲକା ଫୁଲକା ଟେଷ୍ଟି ନାସ୍ତା, ଯେନ୍ଟା କି ବହୁତ କମ୍ ଟାଇମରେ ଆଉ ବହୁତ କମ୍ ଜିନିଷରେ ଆମେ ରେଡି କରିପାରମା। ତ ଚାଲୁନ୍, ସେ ରେସିପି ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରମି। ସୁଜିର ଆପେ ବନାବାର ଲାଗି ମୁଇଁ ନେଇଛେ ଗୋଟେ ବାଉଲ, ସେଥିରେ ମୁଇଁ ଏଡ୍ କରମି 1 କପ୍ ସୁଜି। ମୁଇଁ ଇନେ ପତଲା ବାଲା ସୁଜି ନେଇଛେ, ଛୋଟ ଛୋଟ ଦାନା ଯେନ୍ ସୁଜି ଥିବା। ସେଥିରେ ମୁଇଁ ଏଡ୍ କରିଛେ ହାଫ କପ୍ ଦହି, କର୍ଡ। ମୁଇଁ ସେଥିରେ ଏଡ୍ କରିଛେ ହାଫ କପ୍ ୱାଟର। ଧ୍ୟାନ ରଖବେ, 1 କପ୍ ସୁଜିରେ ହାଫ କପ୍ ଦହି, ହାଫ କପ୍ ୱାଟର ନେବେ। ତାପରେ ଏ ସବୁକେ ମିକ୍ସ କରିଦେବେ। ଏ ତିନିଟାକେ ଆପଣମାନେ ଭଲସେ ମିକ୍ସ କରିଦେବେ। ଦେଖିବେ, ଯେତେବେଲେ ଦହିଟା ସୁଜିରେ ପୁରା ଭଲସେ ମିକ୍ସ ହେଇଯିବା, ଆପଣମାନେ ଏଟାକେ ହାଫ ଏନ୍ ଆୱାର ଲାଗି ଫରମେଣ୍ଟ ଲାଗି ଛାଡ଼ିଦେବେ। ଆପଣମାନେ ଚାହିଁବେ ଯଦି ଏଟାକେ 15ରୁ 20 ମିନିଟ ତକ ରଖିପାରବେ, କିନ୍ତୁ ଏଟାକେ 30 ମିନିଟ ରଖଲେ ଏତାର ରେଜଲ୍ଟ ବେଟର ଆସବା ଆଉ ଏଟା ଭଲସେ ସୁଜି ଫୁଲିଯିବା। ତ ଏଟାକେ ଏଛିନି ମୁଇଁ ହାଫ ଏନ୍ ଆୱାର ଲାଗି ଫରମେଟିଂ ଲାଗି ଛାଡ଼ିଦେମି। ତାପରେ ଚାଲୁନ୍ ଆମେ ବନାମା ଏତାର ନେକ୍ସଟ ପ୍ରୋସେସ। ନେକ୍ସଟ ପ୍ରୋସେସକେ ଯିମା, ଯେନ୍ଥିରେ କି ମୁଇଁ ସବୁ ଭେଜିଟେବଲକେ ଫ୍ରାଏ କରମି। ତ ସୁଜିର ଷ୍ଟଫିଂ ଲାଗି ମୁଇଁ ଇନେ ନେଇଛେ chopped capsicum, chopped onion, chopped ଫୁଲକୋବି, କଲିଫ୍ଲାୱାର, ଚପ୍ଡ ଗ୍ରୀନ ଚିଲି ଦୁଇ ତିନିଟା ପିସ୍, ଆଉ ଫ୍ରାଏ କରବାର ଲାଗି ନେଇଛେ ମୁଇଁ କାରି ପତର, ସରସୋ, ମଷ୍ଟର୍ଡ, ହିଙ୍ଗ। ତ ମୁଇଁ ସୁଜିର ଷ୍ଟଫିଂ ଲାଗି ଏତ୍କି ଭେଜିଟେବଲ ନେଇଛେ। ଆପଣମାନକେ ଯଦି ଯେନ୍ ସବଜି ସବୁ ପସନ୍ଦ, ଆପଣମାନଙ୍କର ପାଖେ ଆଭେଲେବଲ ଥିବା, ଆପଣ ସେଟାକେ ନେଇକିନା ଷ୍ଟଫିଂ ଲାଗି ୟୁଜ କରିପାରବେ। ତ ଚାଲୁନ୍ ଏଛେ ନେକ୍ସଟ ପ୍ରୋସେସକେ ଯିମା, ଇ ସବୁ ଭେଜିଟେବଲକେ ଫ୍ରାଏ କରମା ଆମେ। ନେକ୍ସଟ ଆମେ ଭେଜିଟେବଲକେ ଫ୍ରାଏ କରବା ଲାଗି ଗୁଟେ କଡ଼େଇ ନେମା। କଡ଼େଇ ହାଲକା ଗରମ ହେଇ ସାରିଲା ପରେ ସେଥିରେ ଆମେ 2 ଟେବଲ ସ୍ପୁନ ଅଏଲ ନେମା। ଅଏଲ ଗରମ ହେଇ ସାରିଲା ପରେ ଆମେ ସେଥିରେ ଏଡ୍ କରମା ପିଞ୍ଚ ଅଫ ହିଙ୍ଗ। Half tablespoon mustard. ଦେନ୍ ଆମେ ଏଥିରେ ଏଡ୍ କରମା କରି ପତ୍ତା। ତାପରେ ଏ ସବୁଟାକେ ଆପଣମାନେ ଭଲସେ ମିକ୍ସ କରିଦେବେ କିଛି ସେକେଣ୍ଡ ଲାଗି। ତାପରେ ନେକ୍ସଟ ଆମେ ଏଥିରେ ଏଡ୍ କରମା ଗ୍ରୀନ ଚିଲି, ତାପରେ ଏଡ୍ କରମା ଆମେ ଆମର ଅନିୟନ। ଏଟାକେ ଟିକେ ଭଲସେ ମିକ୍ସ କରିଦେବେ। ଗ୍ରୀନ ଚିଲି ଆଉ ଅନିୟନକେ 1 ମିନିଟ ଲାଗି ଆମେ ଭଲସେ ଭାଜି ଦେମା ମିଡିୟମ ଫ୍ଲେମରେ। ଅନିୟନକେ 1 ମିନିଟ ଫ୍ରାଏ କଲା ପରେ ଆମେ ସେଥିରେ ଏଡ୍ କରମା ଆମର ଚପ୍ଡ କ୍ୟାପ୍ସିକମ ଆଉ କଲିଫ୍ଲାୱାର। ଆପଣମାନେ ଚାହିଁବେ ଯଦି ଆପଣଙ୍କୁ ଯେନ୍ ପରିବା ପସନ୍ଦ ସେଟା ଆପଣମାନେ ଏଡ୍ କରବେ। ଆପଣମାନେ ଯଦି ଚାହିଁବେ ଭେଜିଟେବଲକେ ବିନା ଫ୍ରାଏ କରିକିନା ବି ସୁଜିରେ ଏଡ୍ କରି ପାରବେ, ବଟ୍ ଭେଜିଟେବଲ ଫ୍ରାଏ କରିକିନା ଏଡ୍ କଲେ ସେଟା ବହୁତ ହି ବଢ଼ିଆ ଟେଷ୍ଟି ବନସି। ଇ ସବୁ ଭେଜିଟେବଲକେ ଆପଣମାନେ 1ରୁ 2 ମିନିଟ ଯାଏ ଭଲସେ ଫ୍ରାଏ କରିଦେବେ ମିଡିୟମ ଫ୍ଲେମରେ। ତ ଦେଖିପାରୁଥିବେ, 1ରୁ 2 ମିନିଟ ହେଇଗଲାନ, ଆଉ ଭଲସେ ଏଇଟା ଫ୍ରାଏ ବି ହେଇଗଲାନ। ତାପରେ ଆମେ ଗ୍ୟାସକେ ବନ୍ଦ କରିଦେମା, ଆଉ ଏଟାକେ କିଛି ଟାଇମ ଲାଗି ଥଣ୍ଡା ହେବାର ଲାଗି ଛାଡ଼ିଦେମା। ତ 30 ମିନିଟ୍ସ ଆମର କମ୍ପ୍ଲିଟ ହେଇଗଲା। ଆପଣମାନେ ଦେଖିପାରୁଥିବେ, ସୁଜି କେତେ ବଢ଼ିଆ ସେ ଫରମେଣ୍ଟ ହେଇଯାଇଛେ। ଆଉ ସୁଜି ଫରମେଣ୍ଟ ହେଇ ସାରିଲା ପରେ ସୁଜିଟା ଟିକେ ଥିକ୍ ହେଇଯାଏସି, ତ ସେଥିରେ ଆମେ 1ରୁ 2 ଟେବଲ ସ୍ପୁନ ୱାଟର ଏଡ୍ କରିଦେମା। ୱାଟର ଏଡ୍ କରି ସାରିଲା ପରେ ଆମେ ଏଟାକେ ଭଲସେ ଆଉ ଥରେ ମିକ୍ସ କରିଦେମା। ତ ଭଲସେ ମିକ୍ସ ହେଇ ସାରିଲା ପରେ ଆମେ ଏଡ୍ କର୍ମା ଆମର ଭେଜିଟେବଲ, ଯେନ୍ଟା କି ଆମେ ଫ୍ରାଏ କିନା ଥଣ୍ଡା ହେବାର ଲାଗି ରଖିଥିଲା। ତ ଚାଲୁନ୍, ସେଥିରେ ମୋର ଭେଜିଟେବଲ ସବୁ ଏଡ୍ କରିଦେମି। ଭେଜିଟେବଲରେ ଆପଣମାନେ ବିନ୍ସ, କ୍ୟାରେଟ ସବୁ ଏଡ୍ କରିପାରବେ। ଆପଣଙ୍କୁ ଯେନ୍ ସବୁ ଭେଜିଟେବଲ ପସନ୍ଦ, ସେଟା ସବୁ ଆପଣମାନେ ନେଇପାରବେ। ତାପରେ ଆମେ ଏଥିରେ ସଲ୍ଟ ଏଡ୍ କରିଦେମା ସ୍ୱାଦ ହିସାବରେ। ଆପଣମାନେ ମନେ ରଖିଥିବେ, ଆମେ ଏଥିରେ ଆଗରୁ ସଲ୍ଟ ଏଡ୍ ନାଇଁ କରି, ତ ଲାଷ୍ଟରେ ଏଥିରେ ସଲ୍ଟ ଏଡ୍ କରିଦେମା। ଆପଣମାନେ ଯଦି ଚାହିଁବେ ତ ଚିଲି ପାଉଡର ଏଡ୍ କରିପାରବେ। ତ ଲାଷ୍ଟରେ ଏଥିରେ ମୁଇଁ ପିଞ୍ଚ ଅଫ୍ ସୋଡା ଏଡ୍ କରମି। ଆପଣମାନେ ଯଦି ଚାହିଁବେ ତ ହୋଲ୍ ନାଇଟ୍ ଏଟାକେ ଦହି ଆଉ ସୁଜିକେ ବତରେଇକିନା ରଖିଦେବେ। ଆଉ ଯଦି ଆପଣମାନେ ଇନଷ୍ଟାଣ୍ଟ ବନଉଥିବେ ତ ଏଥିରେ ସୋଡା ମଷ୍ଟ ଏଡ୍ କରବେ। ତାପରେ ଆମେ ସବୁକେ ଭଲସେ ମିକ୍ସ କରିଦେମା। ଆମେ ଏଟାକେ ଇନଷ୍ଟାଣ୍ଟ ବନଉଛୁ, ତ ସେଥିର୍ ଲାଗି ସୋଡା ଏଡ୍ କରବା ବହୁତ ଜରୁରୀ ହେ। ସୋଡା ଦେଲେ ଏଟା ବହୁତ ବଢ଼ିଆ ସେ ଫୁଲସି ଆଉ ବହୁତ ସ୍ପଞ୍ଜି ହେସି। ସୋଡା ଏଡ୍ କରି ସାରଲା ପରେ ଏଟାକେ ବେଶୀ ଫେଟବେ ନାଇଁ। ତ ଏଇ ବ୍ୟାଟର ଆପଣମାନେ ଦେଖିପାରୁଥିବେ ପୁରା ଭଲସେ ରେଡି ହେଇଗଲାନ। ତ ଚାଲୁନ୍ ଏଛେନେ ଆମେ ଏଟାକେ ବନାମା, ନେକ୍ସଟ ପ୍ରୋସେସ ମୁଇଁ ଆପଣମାନଙ୍କୁ ଦେଖାମି। ତାପରେ ଆମେ ଗ୍ୟାସ୍ ଅନ୍ କରିକିନା ଏଥିରେ ଆପେ ମେକରକେ ରଖିଦେମା, କିଛି ଟାଇମ ଗରମ ହେବା ଲାଗି ଛାଡ଼ିଦେମା। ସେଥିରେ ଆମେ ଏଡ୍ କରମା ଅଏଲ। ତ ଆପେ ମେକର ଗରମ ହେଇ ସାରିଲା ପରେ ସେଥିରେ ଆମେ ଅଏଲ ସବୁଆଡ଼େ ଲଗେଇଦେମା। ସବୁ ମୋଲ୍ଡରେ ଏନ୍ତା ଅଏଲ ଲଗେଇଦେବେ। ଅଏଲ ଗରମ ହେଇ ସାରିଲା ପରେ ଆମେ ଆମର ବ୍ୟାଟରକେ ଏଥିରେ ଫିଲ୍ କରିଦେମା। ଧ୍ୟାନ ଦେବେ, ଗୁଟେ ମୋଲ୍ଡରେ ବସ୍ ଗୁଟେ ସ୍ପୁନ ହିଁ ଆମର ବ୍ୟାଟର ଫିଲ୍ କରବେ। ତ ଦେଖିପାରୁଥିବେ, ଆମେ ସବୁ ବ୍ୟାଟରକେ ମୋଲ୍ଡରେ ଏନ୍ତା ଫିଲ୍ କରିଦେଲୁ। ତାପରେ ଆମେ ଏଟାକେ ଗୁଟେ ଲିଡରେ କଭର କରିକିନା ଲିଡରେ 4 ଟୁ 5 ମିନିଟ ଲୋ ଫ୍ଲେମରେ ସିଝବାର ଲାଗି ଛାଡ଼ିଦେବେ। ତ ଯେନ୍ତା କି ଆପଣମାନେ ଦେଖିପାରୁଥିବେ, 4 ଟୁ 5 ମିନିଟ ହେଇଗଲାନ। ଚାଲୁନ୍ ଦେଖମା। ତ ଦେଖିପାରୁଥିବେ, କେତେ ବଢ଼ିଆ ସେ ଫୁଲି ଯାଇଛେ ଆମରଟା। ମୁଇଁ ଏଟାକେ ଟର୍ନ କରୁଛେ ଏଛେନ୍। ଦେଖୁନ୍, ତଲର ସାଇଡରେ ବଢ଼ିଆ ହେଇସାରିଲାନ। ଏନ୍ତା ହିସାବରେ ସବୁକେ ଆମେ ଟର୍ନ କରିଦେମା। ସବୁକେ ଟର୍ନ କରି ସାରିଲା ପରେ ତାର ଉପରେ ଆମେ ଫିର ସେ ଟିକେ ଟିକେ ଅଏଲ ଦେଇଦେମା। ଆଉ ଫିର ଏଟାକେ କଭର କରିକିନା 2ରୁ 3 ମିନିଟ ସିଝବାର ଲାଗି ଛାଡ଼ିଦେମା। ତ ଦେଖୁନ୍, 2ରୁ 3 ମିନିଟ ହେଇଗଲାନ। ଆମେ ଟର୍ନ କରିକିନା ଆପଣମାନଙ୍କୁ ଦେଖଉଛେ, କେତେ ଭଲସେ ଆମର ପୁରା ମୋଲ୍ଡରେ ହେଇଯାଇଛେ। ତ ଏଟାକେ ମୁଇଁ ଏଛେନି ପ୍ଲେଟରେ କାଢ଼ିଦେମି। ଆଉ ବାକି ଯେନ୍ ଆପଣମାନଙ୍କର ବ୍ୟାଟର ବଚିଛେ, ସେଟାକେ ବି ଆପଣମାନେ ଇ ପ୍ରୋସିଜର ହିସାବରେ ରେଡି କରିଦେବେ। ସୋ ଫାଇନାଲି ଆମର ସୁଜିର ଅପମ ରେଡି ହେଇଗଲା। ଆପଣମାନେ ଏଥିରେ ଟମାଟୋ କେଚପ ହଉ ୟା ଫିର କୋକୋନଟ ଚଟନି, ଏଥିରେ ଆପଣମାନେ ଖାଇପାରବେ, ବହୁତ ବଢ଼ିଆ ଟେଷ୍ଟି ଲାଗବା। ସୋ ଏଇଟା ଥିଲା ଆଜିର ମୋର ରେସିପି। ଆଶା କରୁଛି ଆପଣମାନଙ୍କୁ ଭଲ ଲାଗବା। ଭଲ ଲାଗିଲେ କମେଣ୍ଟ ସେକ୍ସନରେ ନିହାତି କମେଣ୍ଟ କରିକିନା ବତାବେ। Till then, bye bye.